Hello, high friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବା, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ସୋମବାର, ତ ଚାଲୁନ୍ ସୋମବାର ଦିନର ଭିଡିଓଟା ଷ୍ଟାର୍ଟ କରିଦେମା। ଆଜି ସୋମବାର ଦିନର ଫୁଲ୍ ଡେରେ ମୁଇଁ କାଣା କରୁଛେଁ, କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଆପଣମାନେ ଗୁଟେ ଜିନିଷ ଭାବୁଥିବେ ନା କି ପଛ୍ ଆଡେ ଥିଲା ସେ ଗଦିଟା କାହିଁ ଗଲା ବୋଲି। ତ ସେ ଗଦିଟା ନି ମୁଇଁ କହେମି ଆପଣମାନଙ୍କୁ ଆଗକେ ଆଗକେ, ଭିଡିଓ ଥି ଥାଉନ୍। ତ ସେ ଗଦିଟା କାଲକା ସେ ମାନେ ତାଙ୍କର ସାଙ୍ଗମାନେ, ମାନେ ତା ଭାଇ ଦୁଇଟା ଆସିଥିଲେ। ତ ସେମାନେ ଆସିଥିଲେ ବେଲେ ଖାନା ପିନା ସବୁ ହେଲା କହୁନ୍ ତ, ସେମାନେ ଖାଇଲେ ପିଇଲେ ବେଲେ ମୁଇଁ କହେଲି ଯେ, ମାନେ ଇମାନେ ବି କହେଲେ କି ପଙ୍ଖାକେ ଟିକେ ଲଗେଇ ଦିଅ କହେଲେ। ବେଲେ ଆମର ସେ ବାହାରର ରୁମଟା ଯେନ୍ ଅଛେ କି ନି, ଯେନ୍ ମୁଇଁ ମାନେ ଢୁକୁନ୍ ସାର୍ ଯେନ୍ ବେଡରୁମଟା ଅଛେ, ସେ ବେଡରୁମରେ ଆମେ, ବେଡରୁମ ତ ନୁହେଁ, ହଲ୍ ବାଗିରେ ଅଛି, ଚଲବା ବେଡରୁମ ବନାଲେ ବି ସେଟା। ତ ସେଠାନେ ଫ୍ୟାନଟା ଲଗେଇ କହେଲୁ। ତ କାଲ ରାତି ମୋର ହଜବେଣ୍ଡ କହେଲେ, "ନାଇଁ ଚାଲ, ହେନ ଥଣ୍ଡା ଲାଗୁଛେ, ହେନ ଶୁଇମା" କହେଲେ ବେଲେ ମୁଇଁ ଠିକ୍ ଅଛେ କହେଲି। ଆଉ ସେନୁ ଆଦେ ଗଦିକେ ହେନକେ ନେଇଗଲୁ ବେଲେ ସେନ ନ ଅଛେ, ଆପଣମାନଙ୍କୁ ଦେଖଉଛେଁ। ସେନ ପଙ୍ଖା ଲଗାଲୁ ଆଉ ଗଦି ପକେଇ କରି ଶୁଇ ପଡଲୁ ବେଲେ କିନି ଶୁଇଥିଲୁ, ଶୁଇଥିଲୁ ଆଉ କିନି ମାନେ ମୁଇଁ ଡରି ଗଲି ବେଲେ ମୁଇଁ ପଲେଇ ଆସିଲି ରାତି। ଚାଲ ଚାଲ କହେଲେ, ମୁଇଁ ଡରଲି ବେଲେ ଚାଲ ଭିତରକେ କହେଲେ, ଫେର୍ ଠାନକେ ପଲେଇ ଆସିଲୁ। ମତେ ଡର ଲାଗ୍ସି ଜାନିଛନ୍, ମାନେ ଇ ଜାଗାରେ ଶୁଇବାର ଅଭ୍ୟାସ ନା, ଇ ଜାଗାରେ ଟିକେ ଖସରି ବି ହେଲେ ମତେ ପୁରା ଡର ଡର ଲାଗ୍ସି, ଭଲ୍ ନି ଲାଗେ ସେଥିର୍ଲାଗି ବୋଲି। ତ ମୁଇଁ ପଲେଇ ଆସିଲୁ ରାତି, ନାଇଁ ହେଲେ ହେନ ବହୁତ ଥଣ୍ଡା ଲାଗୁଥାଏ, ମଶା ବି ନି ଚାବୁଥାଏ। ଇନ ପଛେ ମଶା ଚାବୁଛନ୍, ସେନ ମଶା ନି ଚାବୁଥାଏ, ତ ଭଲ୍ ଲାଗୁଥାଏ ଥଣ୍ଡା ଥଣ୍ଡା। ତ ମୁଇଁ ଆପଣମାନଙ୍କୁ ଦେଖଉଛେଁ ବ୍ୟାକ୍ କ୍ୟାମେରା କରି କରି ଗଦି କେନ ଅଛେ କାଣାଟା। ଆଉ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଚାଲ, ମୁଇଁ ଦେଖଉଛେଁ ବ୍ୟାକ୍ କ୍ୟାମେରା କରି କରି। ଆଉ ସଖାଲୁ ମୁଇଁ ଝାଡୁ, ପୋଛା, ବର୍ତନ ସାରି କରି, କାଲ ଆସିଥିଲେ ବେଲେ ବହୁତ ସାରା ଖୁରିକିନା ହେଇଯାଏସି। ମାନେ କେହି ଗୁଟେ ଆସଲେ ବି ହେନ୍ତା ହେସି, ଆଉ 10 ଜଣ ଆସଲେ ବି ହେନ୍ତା ହେସି କହ ତ। ଏନ୍ତା ନି କହବାର୍ କି ସେମାନେ ଆଇଥିଲେ। ବାକି ମୁଇଁ ରାତି ନ ଅଧା ଧୁଇଥିଲି ଆଉ ଅଧାଟା ଏଛନିକା ମୁଇଁ ସଖାଲେ ଧୁଇଲି କହୁନ୍ ତ। ମାନେ କଢ଼େଇ କୁଢ଼ା ମାନେ ଥିଲା ତ ସେଟା ମାନକେ ମୁଇଁ ସଖାଲେ ଧୁଇମି କହିଲି, ଆଉ ଖାଇଥିଲୁ ଖାଲି ଅଇଁଠା ବାସନକେ ରାତି ମାଜି ଦେଇଥିଲି, ତ କଢ଼େଇ କୁଢ଼ାଟା ସଖାଲେ ଧୁଇମି କହିଲି କହୁନ୍ ତ। ଆଉ ସେଟା ଝାଡୁ ପୋଛା ବର୍ତନ ସବୁ ସାରଲି, ଗ୍ୟାସ୍ ଗୁସା ନି ପୁଛି ଆଜକା। କାଁ ହେଲା ଯେ ଜାନିଛନ୍, ମାନେ କାଲ ରାତି ନ ମୁଇଁ ପୁଛି ଦେଇଥିଲି, ସେଥିର୍ଲାଗି ବୋଲି ନି ପୁଛି। ତ ସେଟା ଥିଲା କଥା। ଆଉ ଇଟା କାଣା କହେସି, ଭୁଲି ଯାଉଛେଁ। ହଁ, ଆଉ ମୁଇଁ କିନି, ମୁଇଁ ନାସ୍ତା ବି କରି ସାରିଲି, ମୁଇଁ ଗାଧି ବୁଡ଼ି କରି ପୂଜା କରି କରି ନାସ୍ତା ବି କରି ସାରିଲିନ। ଆଉ ଏଛନିକା ଭାତ ବି ଫୁଟୁଛେ, ଦାଇଲ ବି ବସେଇଛେଁ, ଭାତ ଦାଇଲ ଆଉ ଭେଣ୍ଡି ଆଲୁ ଭଜା ବନାମି। ତ ସେଟା ଥିଲା କଥା। ଚାଲୁନ୍, ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି କରି ମୁଇଁ ଦେଖଉଛେଁ କେନ ଗଦି ଅଛେ କି। ତ ଫ୍ରେଣ୍ଡସ୍, ଏଠାନେ ଅଛେ ଗଦି, ଦେଖି ପାରୁଥିବେ ଏଇଟା। ତ ଇନେ ପକେଇ କରି ଆମେ ଶୁଇଥିନୁ ଏଇଠାନେ। ଇନୁ ଇଦି ଏତ୍କି ଥି ହେଇଯାଏସି। ତ ଦେଖି ପାରୁଥିବେ ଆମେ ଫ୍ୟାନ୍ ବି ଲଗାଲୁ ଏଇ ରୁମରେ। ତ ସେଟା ଥିଲା କଥା। ତ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ଆମେ ମାନେ ରୁମରେ କେନ୍ତା, ମାନେ କେନ୍ଠାନେ ଶୁଇଥିନୁ ଏଟା। ତ ଚାଲୁନ୍, ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ ପରେ କଥା ହଉଛେଁ। ଆପଣମାନଙ୍କୁ ଯଦି ଆମର ଚ୍ୟାନେଲ ଭଲ୍ ଲାଗ୍ସି ତ ସବସ୍କ୍ରାଇବ କରିଦେବେ। ତ ଚାଲୁନ୍, ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ମୁଇଁ ଏଛନିକା ରାନ୍ଧି ସାରିଲିନ କହୁନ୍ ତ, ଆଉ କାଁ କହେସନ୍ କି ରାନ୍ଧି ସାରିଲିନ। ଆମର ଆଡ଼େ ପାଗ୍ କେନ୍ତା କରିଛେ ଆପଣମାନଙ୍କୁ ଦେଖଉଛେଁ, ବହୁତ ବଢ଼ିଆ ପାଗ୍ କରିଛେ। ଆଉ ଚାଲୁନ୍, ପାଗ୍ ଦେଖଉଛେଁ ମୁଇଁ ଆପଣମାନଙ୍କୁ, ପୁରା ବହୁତ ସୁନ୍ଦର ପାଗ୍ କରିଛେ, ଦେଖିପାରୁଥିବେ ଆପଣ। ମାନେ ବହୁତ ବଢ଼ିଆ, ପୁରା ବଢ଼ିଆ। କେତେ ଅଛି ଆମର ଆଡ଼େ ଟେମ୍ପରେଚର? 33 ଅଛି। ବହୁତ ଭଲ ପାଗ୍ କରିଛେ, ଗରମ ଟିକେ ବି ଲାଗବାର୍ ନି କି ଖରା ବି ଦେବାର୍ ନି, ବହୁତ ବଢ଼ିଆ ଲାଗୁଛେ, ଥଣ୍ଡା ଥଣ୍ଡା ଲାଗୁଛେ। ଆଉ ପଙ୍ଖା, ମୁଇଁ ତ ଫ୍ୟାନ୍ ଏକଦମ ସ୍ଲୋ ଚଲେଇଛେଁ କହୁନ୍ ତ। ତ ମୁଇଁ ଆପଣମାନଙ୍କୁ ଦେଖଉଛେଁ ବ୍ୟାକ୍ କ୍ୟାମେରା କରିକି। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ ଆମର ଦି ପାଗ୍ କେନ୍ତା କରିଛେ। କେତେବେଲେ ମନ କଲେ ବର୍ଷା ହେଇଯାଉଛେ, ମନ କଲେ ଏନ୍ତା ବନ୍ଦ ହେଇଯାଉଛେ। ଆଉ କେତେ ହାୱା ଦଉଛେ ଟିକେ ଦେଖିପାରୁଥିବେ ଆପଣମାନେ, ଆମର ସାଇଡ୍ ଦି ବହୁତ ହାୱା ଦଉଛେ। ତ ଭିଡିଓଟା କଣ୍ଟିନ୍ୟୁ କରୁନ୍, ଆଗକେ ଆଗକେ ଆମେ କାହିଁ ଯାଇଛୁଁ, କାଣା କରୁଛୁଁ, ଦେଖବାର୍ ଲାଗି ମିଲବା। ତ ଫ୍ରେଣ୍ଡସ୍, ଏଛନିକା ମୁଇଁ ରନ୍ଧା ବଢା ସରଲା, ଗୁରସ୍ ବି ଗରମ କରି ସବୁ ସାରଲି। ଏଛନିକା ମୁଇଁ ଗୁଟେ କାମ କରମି କହୁନ୍ ତ। ଦେଖିପାରୁଥିବେ ଏଇଟା ମୋର୍ ଡାଏରୀ, ମୋର୍ ଡାଏରୀ ନୁହେଁ, ମାନେ ହଁ, ମୋର୍ ଡାଏରୀ କହେଲେ ଚଲେ, କାଏଁଯେ ମୁଇଁ ରାସନ ପତର ଯାହା ଲିଷ୍ଟ ସବୁ ଇଥି କରସି। ତ ଇଥି ମୁଇଁ ଏଛେନିକା ଯାଉଛେଁ ରାସନର ଲିଷ୍ଟ କରମି, ଗୁରସ୍ ବାଲାର କେତେ ହେଇଛେ ହିସାବ କରମି, ସବୁ ହିସାବ କିତାବ କରମି। ମୁଇଁ ଆପଣମାନଙ୍କୁ ଫିର୍ କହୁଛେଁ। ବାଦ, ମାନେ ହିନ୍ଦୀ କଥା ହେଇଯାଉଛି, ଦେଖୁଛ, बाद में ହେଇଯାଉଛି, ଟିକେ ପରେ କଥା ହଉଛେଁ। ଚାଲ, ସବୁବେଲେ ଇନ ହିନ୍ଦୀ କହି କହି ନି, ମାନେ ଏଛେନି ମୁଇଁ ଭାବୁଛେଁ ଗୁଟେ ହିନ୍ଦୀ ଚ୍ୟାନେଲ ହେଲେ କରି ପକାବି। କିନ୍ତୁ ଦେଖୁଁ କାଣା ହଉଛି ଯେ, ଆଘ ତ ଇ ଚ୍ୟାନେଲଟା ଭଲସେ ସେଟା ହଉ, ପଛେ ହିନ୍ଦୀର ସେଟା କରମି। ତ ଚାଲୁନ୍, ପରେ ଫିର୍ କଥା ହଉଛେଁ। ମୁଇଁ ଲିଷ୍ଟ ବନେଇ ସାରିସି, ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଫ୍ରେଣ୍ଡସ୍, ଇଟା ମୁଇଁ ଆସିଗଲି। ଏଛେନିକା ଖୁରିଗିନା ମାଜଲାଟା ମାନକେ ରଖିଦେମି। ଆଉ କହୁଛନ୍, ସବୁ ଖୁରିଗିନା ମାନକେ ମାଜିଦେମି କହୁନ୍ ତ, କାଁ ହେଲା ଯେ ନି ମାଜିଲେ ଭଲ୍ ଲାଗେନି, ସେଥିର୍ଲାଗି ବୋଲିକରି। ତ ଇଟା ଶୁଇକରି ଉଠିଲି ଆଉ ଖୁରିଗିନା ଥିଲା ତ ମାଜି ଦେଉଛେଁ ସବୁକେ। ଏଛେନିକା ମୁଇଁ ଇଟା ଟିକେ ପାଇପଟା ମତେ ଲାଗଲା ପାନିଟା ଥିପ୍ ଥିପ୍ କରୁଛେ ଲେଖା ଲାଗଲା, ତ ପାଇପକେ ମୁଇଁ ଟିକେ ସେଟା କରିଦେଇଥିଲି। କାଁ ହେଲେ ବର୍ତନ ଷ୍ଟାଣ୍ଡଟା ହେନ ରଖିଥିଲି, ତାପରେ ଭିତର ଦି ଟିକେ ସେ କାଁ ସନକେ ହେଇଯାଇଥିଲା, ତ ପାଇପଟା ଟେଢ଼ା ହେଇଯାଇଥିଲା ବେଲେ ମୁଇଁ ସିଧା କରିଦଉଥିଲି ହେଟାକେ କହୁନ୍ ତ। ଆଉ ଇଟା କିନି ମୋର୍ ଇ ଟାଇମରେ ଏତ୍କି ମୁଡ୍ ଆଉ ଆଁଖ୍ ଦରଦ୍ ହଉଥିଲା, ଏତେ ଏତେ ମୁଡ୍ ଆଉ ଆଁଖି ଦରଦ୍ ହଉଛେ, ଭଗବାନକେ ଜଣା ରେ ବାପରେ। ଏତ୍କି ପୁରା ମୁଡ୍ ଆଉ ଆଁଖ୍ ଦରଦ୍ ହଉଛେ, କାଁ ହେଲେ ଯେ ଏନ୍ତା ଦରଦ୍ ହଉଛେ କି ଜାନିଛେ। ତ ସେଟା ଥିଲା କଥା। ଆମେ କିନି ଆଜିକା ଯାଇଥିଲୁ ଜଗନ୍ନାଥ ମନ୍ଦିର। ଜଗନ୍ନାଥ ମନ୍ଦିର ଯାଇଥିଲୁ ବେଲେ ମୁଇଁ ଯେନ୍ ଯେନ୍ ଜିନିଷ୍ ମତେ ଦରକାର ଥିଲା, ଚୁଡ଼ି, ବ୍ରତ, ସବୁ ମତେ ମିଲଲା, ସବୁ ଚୁଡ଼ି, ବ୍ରତ ସବୁ ମତେ ମିଲଲା। ତ ସେଟା ଥିଲା କଥା। ଆଉ ମୁଇଁ ଚୁଡ଼ି, ବ୍ରତ ଆଉ ମାନେ ଶ୍ରୀଙ୍ଗାରର ସାମାନ, ମହାପ୍ରଭୁକେ ଚଢ଼ାବାର୍ ଲାଗି ଯେନ୍ ଯେନ୍ଟା ସବୁ ମାନେ ମତେ ମିଲଲା। ଆଉ ମୁଇଁ ସେଠାନୁ ମତେ ଯେନ୍ ଯେନ୍ଟା ଦରକାର, ସିନ୍ଦୁର, ଅଲତା, ସବୁ ଯେନ୍ ଯେନ୍ଟା ମତେ ମିଲଲା କହୁନ୍ ତ ସବୁ ଆନି ଆଇଛେଁ। ଆଉ ଯେନ୍ ଯେନ୍ଟା ନି ମିଲି ବାକି ସବୁ ମୁଇଁ, କାଁ କହେସନ୍ କି, ଦୁକାନୁ, କସ୍ମେଟିକ୍ ଦୁକାନରୁ ମତେ ମିଲିଯିବା ସେଟା। ଆମର୍ ଆଡ଼େ ଝଲକି ଚୁଡ଼ି କହେସନ୍, ବ୍ଲୁ କଲରଟା ମିଲସି। ତ ଇଠାନେ ସେଟା ନି ମିଲଲା, ତ ବ୍ଲୁ କଲର ଚୁଡ଼ି ମୁଇଁ ପ୍ଲେନ୍ ଚୁଡ଼ି ଆନି ଆସ୍ମି, ବ୍ଲୁ କଲରର ଚୁଡ଼ି ଭାବୁଛେଁ। ତ ସେଟା ଥିଲା କଥା। ଆଉ କିନି ଆମେ ଯାଇଥିଲୁ ଆଜକା ମେଲା ବୁଲବାର୍ ଲାଗି। ଆଗକେ ଆଗକେ ଭିଡିଓରେ ଆପଣମାନେ କଣ୍ଟିନ୍ୟୁ ଥାଉନ୍ ଯେ ଆପଣମାନଙ୍କୁ ଦେଖବାର୍ ଲାଗି ମିଲବା। ଆମର୍ ଚ୍ୟାନେଲକେ ଏତେ ଟାଇମ୍ ହେଲାନ ସବସ୍କ୍ରାଇବ୍ କଲେନ କି ନୁହେଁ କରନ୍, ତ ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍। ତ ସେଟା ଥିଲା। ଆଉ ଏଛେନିକା ମୁଇଁ ଖୁରିଗିନା ମାଜି ଦଉଛେଁ କହୁନ୍ ତ। ଇ ଗଞ୍ଜ ଥି ଭାତ୍ ଥିଲା, କାଲକା ଦୁଇଥର ଭାତ୍ ରାନ୍ଧିଥିଲି, ବେଲହୁକା ତାକର୍ ସାଙ୍ଗମାନେ ଆଇଥିଲେ ବେଲେ ମୁଇଁ ଛୁଆ ଗଞ୍ଜରେ ମୋର୍ ଲାଗି ଭାତ୍ ତ ଥିଲା, ମାନେ ସକାଲର୍ ଭାତ୍ ରହିଯାଇଥିଲା ବେଲେ ମୁଇଁ ଖାଇଦେମି ଭାବୁଥିଲି। ଆଉ ଇଥି ରାନ୍ଧି ଦେଇଥିଲି ତାକର୍ ଏକଲା ଲାଗି। ଫେର୍ ତାକର୍ ଦୁଇଟା ସାଙ୍ଗ ଆସ୍ଲେ ବେଲେ ତାକର୍ ଲାଗି ଭାତ୍ ରାନ୍ଧବାର୍ ଲାଗଲା। ତ ମୁଇଁ ଡବଲ ରାନ୍ଧିଥିଲି, ତ ସେ ଡବଲ ରାନ୍ଧଲି ଭାତ୍ଟା ଫେର୍ ଅଗଲି ଗଲା, ଆଉ ଇଥି ରାନ୍ଧିଥିଲି ତାକର୍ ଏକଲା ଲାଗି, ସେ ଭାତ୍ଟା ବି ପୁରା ଅଗଲି ଗଲା। ତ ସେନୁ ମୁଇଁ ଆଜକା ବାସି ମୁଇଁ ଖାଇଲି କହୁନ୍ ତ, ଦୁଇ ଥର ଆଜ୍ ବାସି ଖାଇଦେଇଛେଁ, କେନ୍ତା ହେବା ଯେ। ତ ଇଟା କାଏଁସନ୍ କି, ବାସି ଖାଇ ଦେଇଥିଲି। ତ ଇଠାନେ ମୁଇଁ ଥରେ ସକାଲୁ ସେ 11 ବଜିଆ ବାସି ଖାଇ ଦେଇଥିଲି କହୁନ୍ ତ, ଇଟା ବେଲହୁକା, ମାନେ ମୋର୍ ହଜବେଣ୍ଡ ଆସ୍ଲେ ଆଉ ତାର୍ ପରେ 2:30 ବଜେ ଆମେ ଖାଇଲୁଁ। ତ ସେ ଟାଇମ୍ରେ ବି ମୁଇଁ ବାସି ଖାଇଥିଲି। ତ ଭଲ୍ ଲାଗୁ ରେ ବୁଆ, ଭଲ୍ ନି ଲାଗଲେ ମରିଯିବାରେ, ବେଶୀ ହେନ୍ତା ମୁଇଁ ବାସି ଖାଇ ନି ପାରେ ତ, ସେଥିର୍ଲାଗି ବୋଲି। ତ ଏଛନିକା ମୁଇଁ ଗଞ୍ଜ, କଢ଼େଇ, ଖୁରି ଗିନା ସବୁ ମୁଇଁ ମାଞ୍ଜି ଦଉଛେଁ କହୁନ୍ ତ। ଏଟା ନୂଆ ନୂଆ ଦୁଇଟା ମୁଇଁ କଢ଼େଇ ଗୁଟେ ଦେଇଥିଲି, ମୋର୍ ପାଖେ ଗୁଟେ କଢ଼େଇ ଥିଲା, ତ ସେ କଢ଼େଇକେ ମୁଇଁ ଦେଇ ଦେଇଥିଲି। ତ ସେଟା କେତେ ହେଇଥିଲା? 250 ଗ୍ରାମ ହେଇଥିଲା ସେ କଢ଼େଇଟା, ମାନେ ଏତେ ବଡ଼ ଥିଲା, ଭାବଲେ ଯିଏ ଦେଖିଲେ କହେବା ନାଇଁ ଅଧା କେଜି ପାଖାପାଖି କଢ଼େଇଟା ଥିବା କହି, କିନ୍ତୁ କିନି, ମାନେ ଅଧା କେଜି କାଣା ହେବା, ତ ଅଧାର ଅଧା ହେଲା। ତ ସେଥି କାଣା ନେବ କହିକରି କହେଲା, ତ କେତେ ଟଙ୍କା ହଉଛେ କହିକରି କହେଲି ବେଲେ 60 ଟଙ୍କା କହେଲା। ତ ମୁଇଁ ସେଥି ନି 60 ଟଙ୍କା ନି, ତାନୁ ଅଧିକା 20 ଟଙ୍କାର ଚୁନା ଲାଗିଦେଲି, ଆଉ ମୁଇଁ ନି ଦେଲି ପଇସା ତାକେ କହୁନ୍ ତ। ମୁଇଁ କହେଲି, ଏଡ଼େ ବଡ଼ଟେ କଢ଼େଇ ଦଉଛେଁ ତୋତେ, ତୁଇ ଅଧିକା ପଇସା ଥି ବିକବୁ ଆଉ ତୋତେ ମୁଇଁ କାଏଁ ଦେମି କହେଲି। ଏଟା ଦୁଇଟା ରଖଲି, ସେ କହୁଥିଲା ଗୁଟେ ହେବା କହି, ଗୁଟେ ହେବା ଆଉ ଛୋଟେ ଟିଫିନ୍ ଅଛେ ନେଇଯ ବୋଲି କହୁଥିଲା। ମୁଇଁ ନି ନିଏ, ମୁଇଁ ଇଟା ନେମି କହେଲି ବେଲେ ଇ ଆମେ ଯାହାର ଘରେ ରହେସୁଁ ସେମାନେ କହେଲେ, ହଁ, ତୋନୁ ସବୁବେଲେ ନେସନ୍, ଏନ୍ତା କରୁଛୁ, ତୁଇ ତୋନୁ ନି ରଖୁଁ କହିକରି କହେଲେ ବେଲେ ସେ ହଁ ଠିକ୍ ଅଛେ ନେଇଯା ହେନ୍ତା ଥି କହେଲା। ଆନି ଆସଲି ହେନ୍ତା କଥା କୁଥି ହେଇକରି କହୁନ୍ ତ। ତ କଥା କଥା ଥି ଦେଖି ପାରୁଥିବେ ମୁଇଁ ଖୁରି ଗିନା ସବୁ ମାଞ୍ଜି ସାରି ଦେଲିନ। ତ ସରଲା। ଏଛନିକା ଖୁରି ଗିନା ମାଞ୍ଜି ମୁଇଁ ସାରଲି, ଧୁଇ ଧୁଆ କରି ସବୁ ରଖିଦେମି। ଏଛନିକା କୁକରଟା ଏଛନିକା ମାଞ୍ଜି ଦେମି। କୁକରଟା କାଏଁସନ୍ କି ଦାଏଲ୍ ରାନ୍ଧିଥିଲି କହୁନ୍ ତ ବେଲେ ମାଞ୍ଜି ଦେସି ଭାବଲି ଆଉ ମାଞ୍ଜି ଦଉଛେଁ ଏଛନି। ତ ଇଟା ଏଛନିକା ଢାପି ଢୁପା କରି ରଖିଦେମି। ଛୋଟ୍ଟେ କୁକର ଅଛେ ଇଥି, ମାନେ ଆମର୍ ଦୁହି ଲୁକର୍ ଲାଗି ଠିକ୍ ହେସି କହୁନ୍ ତ, ବହୁତ ଭଲ୍ ଲାଗ୍ସି ମତେ ଇଟା। ତ ଇତାର କିନି ହ୍ୟାଣ୍ଡେଲଟା ଟିକେ ଢିଲା ହେଇଯାଇସି, ସେଟାକେ ଫେର୍ କହେବି କାଲକେ ଟାଇଟ୍ କରିଦେବେ। ଟାଇଟ୍ କରିଦେଲେ ଭଲ୍ ଲାଗ୍ସି, ନହେଲେ ଢିଲା ହେଲେ ଲଡ଼କ ଲଡ଼କ କରୁଥିବା, ଭଲ୍ ଲାଗେନି। ତ ଚାଲୁନ୍, ମିଶାଇ ଦେଲି। ତ ଫ୍ରେଣ୍ଡସ୍, ମୁଇଁ ଏଛନିକା ଖୁରିଗିନା ମାଜି ସାରଲି କହ ତ। ତାରପରେ ଇଟା ଦେଖି ପାରୁଥିବେ, ସବୁ ଖୁରିଗିନା ମାଜି କରି ହେନ ଉବଡ଼େଇ ଦେଇଛେଁ, ପାଏନ୍ ସେଟା ହେବା। ଆଉ ହେଟା ବି ଟିକେ ଧୁଇ ଧୁଆ ଦେଇଛେଁ ବେସିନ୍‌କେ। ଆଉ ଏଠାନେ ଗୁରସ୍ ସେଟା ବସାଲା, ମାନେ ଗୁରସ୍ ଗରମ ତ ସକାଲେ କରିଥିଲି, ଆଉ ଥରେ କରବାର ଲାଗବା ଏଛନି ଗରମ। ତ ଏଟା ଭାତ ବସେଇ ଦେଇଛେଁ କହୁନ୍ ତ, ସନ୍ଧ୍ୟା ବି ଦେଇ ସାରଲି ନ ମୁଇଁ। ତ ସାରଲି ମୁଇଁ ଇଟା, କି ଖୁରିଗିନା ମାଜି ସାରଲି ଆଉ ସନ୍ଧ୍ୟା ଦେଲି। ତାରପରେ ଏଛନିକା ଭାତ ବସାଲି, ଆପଣମାନଙ୍କର ସାଙ୍ଗେ ଭାବଲି କଥା ଟିକେ ହେମି ବୋଲିକରି। ସପିଂ ଯିବାର ଥିଲା ଆମର କହ ତ ସାବିତ୍ରୀ ସପିଂ ଲାଗି, କିନ୍ତୁ କେନ୍ତା କରମୁ ଯେ କିଏ ଜାନିଛେ, ଯିମୁ କି ନି ଯାଉଁଟା ମୁଇଁ ନି ଜାନି। ଏଛନିକା ଲେଟ୍ ହେଲାନ, ତ ରନ୍ଧା ବଢା କରବ କି କେନ୍ତି ବୁଲି ଯିବ କହ? ତ ମୁଇଁ ଭାତ ବସେଇ ଦେଇଛେଁ, ଯଦି ଆସବେ ଯିମା କହେଲେ ଯିବି, ନାଇଁ ହେଲେ ଛାଡ଼। ତ କାଲକା ଛୁଟି ଏ ତାହାକର, ତ ସେମାନେ କହୁଛନ୍ ଯେ କୋଲକାତା ଯିବେ ବୋଲିକରି। ତ କୋଲକାତା ଯିବେ କି ନି ଯିବେ ଟା ତ ମୁଇଁ ନି ଜାନି, କିନ୍ତୁ ଯଦି କାଲ ଘରେ ରହେବେ ହେଲେ ମୁଇଁ କହେମି ଯାଉଁ କହେବି, ଯଦି ସେମାନେ ନି ଯିବେ ତ ମୁଇଁ ଏକଲା ବି ବଜାରକେ ଯାଇକରି, ତ ବଜାରକେ ଯାଇକରି ମୁଇଁ ଏକଲା ବି ଆନମି କହ ତ, ମାନେ ଦେଖି ପଚରେଇ କରି ଆସମି କି ଅଛେ କି ନି ନ, କି ମିଲବା କି ନି ମିଲେ ସେ ଜିନିଷଟା, ତ ସେଟା ମୁଇଁ ପଚରେଇ କରି ଆସମି। ତ ସେଟା ଥିଲା କଥା। ଦେଖି ଯଦି ଥିବା ହେଲେ ଧରି କରି ବି ଆସମି, ଆପଣମାନଙ୍କର ସାଙ୍ଗେ ସେୟାର କରମି। କସ୍ମେଟିକ ଦୁକାନ ବି ଟିକେ ଯିବାର ଅଛି କହ। କସ୍ମେଟିକ ଦୁକାନ ଯିବାର ଅଛି, ଦର୍ପଣ ପୁନିହାତ ସବୁ ଲାଗ୍ସି ନା, ଟିକା ପାଉଡର ନୁ ସବୁ ଲାଗ୍ସି। ତ ସବୁଟା ଆନବାର ଅଛି। ଆଉ ମୋର ପାଉଡର ଡବା ବି ସରିଗଲାନ, ତ ସବୁଟା ଗୁଟେ ଗୁଟେ ଆନି ଆସମି ଭାବୁଛେଁ। ଆଉ ସେନ ଯିମି ଭାବୁଛେଁ, ଯଦି ନେବେ ତ ନେବେ, ନି ନେବେ ବେଲେ କାଲକେ ଦେଖମା, କାଲ ପରଦିନ ଅଛେ, 2 ଦିନ ଅଛେ। ତ ତୁନ୍ ଶାଗ କହୁଛେଁ, ଘର ଲାଗି ତ ତୁନ୍ ଶାଗ ଆନି ଲାଗ୍ବା, କିନ୍ତୁ ଫଲ୍ ମୂଲ୍ ଯେନ୍ ଆନି ଲାଗ୍ବାଟା ବୁଧବାର ଦିନ ଯିବି ମୁଇଁ, ଆନି ଆସବି କହ। ଗୁରୁବାର ଦିନ ସକାଲୁ ମତେ ଟାଇମ୍ ହିଁ ନି ହଏ, ମୁଇଁ କେତେବେଲେ ଯାଇକରି ଆନବି ସେଥିର୍ଲାଗି ବୋଲିକରି। ଆଉ ଇଠାନେ ନାନୀ ଅଛନ୍ ଗୁଟେ କହ ତ ସୋନପୁର ଆଡ଼ର, ତ ସେ ନାନୀକେ ଫୋନ୍ କରମି। ଆଉ କେନ୍ତା କେନ୍ତା ନେସନ୍ କାଣା କାଣା ଯେ ମୁଇଁ ତ ନି ଜାନି କହ। ମନ୍ଦିରକେ ପହେଲା ଟାଇମ୍ ଯିବି। ଇଟା ମୁଇଁ ଘରେ କରୁଥିଲି ବେଲେ ଆମର ଗାଁ ଆଡ଼େ ଘରେ କେନ୍ତା ଯେନ୍ତା କରସନ୍ ଘରେ ହେନ୍ତା କରୁଥିଲି, ମାନେ ମୋର୍ ଯା ମାନେ ସଭେ ଆମେ ମିଶିକରି କରୁଥିଲୁ କହ ତ। ତ ଇଥର ତ ଆମେ ନିଜେ ବେଲେ ଇନ କରବି ବେଲେ କେନ୍ତା କେନ୍ତା ଫଲ୍ ମୂଲ୍ ନେଇ ଲାଗ୍ସି, କେନ୍ତା କାଣା କରି ଲାଗ୍ସି ମନ୍ଦିରକେ, ମୁଇଁ ବିଲକୁଲ ବି କିଛି ଆଇଡ଼ିଆ ନାଇନ। ତ ତାହାକୁ ଫୋନ୍ କରମି ମୁଇଁ ବୁଧବାର ଦିନେ ଆଉ ସବୁ ବୁଝମି। ତ କେନ୍ତା କେନ୍ତା ଧରି କରି ଯାଏସନ୍, କାଣା କାଣା ଧରି କରି ଯାଏସନ୍, ସବୁ A to Z ପଚରାମି ତାହାକୁ। ଆଉ ମୁଇଁ ହେ ହିସାବେ ସର୍ଚ୍ଚ କରମି ଆଉ ନେଇକରି ଯିମି। ତ ଇନ ଦେଖୁଁ ମିଲି ଯାଉ ଚୁଡ଼ିଟା, ଚୁଡ଼ି ବ୍ରତ କାଣା କାଣା ମିଲୁଛେ ଯେ କହେସନ୍ ତ ମିଲସି ବୋଲିକରି, କିନ୍ତୁ ଯାଇକରି ଇ ଲୋକ୍ ଦେଖି ଆସବ ବୋଲେ କାନ ଜାନବ, ନି ହେଲେ କେନୁ ଜାନବ କହ? କେତେ ଗରମ ଲାଗୁଛେ, ବାପରେ ବାପରେ। ତ ଚାଲ ଫିର୍ ପରେ କଥା ହଉଛେ ମୁଇଁ ଆପଣମାନଙ୍କର ସାଙ୍ଗେ। ତ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବେ, ମୁଇଁ ନି ଜାନିଥାଇ, ଇଟା ମୁଇଁ ସରପ୍ରାଇଜ ହେଇଗଲି କହୁନ୍ ତ। କାଁ ହେଲା ଯେ କହୁନ୍, ମୋର୍ ହଜବେଣ୍ଡ ଯାଇଥିଲେ ବୁଲି, ତ ଇଟା କହେଲେ ଚାଲ ଯିମା କହିକରି। ତ ଇଟା ଦେଖି ପାରୁଥିବେ, ମୁଇଁ ଚୁଡ଼ି ସେଟା କରୁଛେଁ, ଚୁଡ଼ି ବ୍ରତ ସବୁ ଘିନବାର୍ ଲାଗି ଆସିଛେଁ। ଇଟା ଜଗନ୍ନାଥ ମନ୍ଦିରର ସାମ୍ନାରେ ଗୁଟେ ବରହମପୁରର ଦୁକାନ ଅଛେ, ତ ସେଠାନେ ମତେ ସବୁ ଚୁଡ଼ି ବ୍ରତ ସବୁ ମିଲିଗଲା କହୁନ୍ ତ। ତ ସେଠାନୁ ମୁଇଁ ଆନଲି ସବୁ। ତ ଇଟା ଜଗନ୍ନାଥ ମନ୍ଦିର ଆମେ ଭିତର ନି ଢୁକି, କାଁ ହେଲା ଯେ ସେଟା କହି ଦଉଛେଁ। ଜଗନ୍ନାଥ ମନ୍ଦିର ଭିତର ନି ଢୁକି, କାଲକା ଆଇଁଷା ଖାଇଛୁ, ମୁଡ୍ କାନ୍ ଧୁଇନି, ତ ସେଥିଲାଗି ପୂଜା ସାମାନ ଧରିକରି ପଲେଇ ଆସଲି, ଆଉ କିଛି ବି ନି। ଆଉ ଏଠାନେ ଗୁଟେ ମେଲା ଲାଗିଛେ ଜଗନ୍ନାଥ ମନ୍ଦିର ପାଖେ, ତ ଇଟା ଆମେ ଆସିଥିଲୁ କହୁନ୍ ତ ଭିତରକେ ଏଟା ଯାଉଛୁଁ, ଏଣ୍ଟ୍ରି କରୁଛୁଁ, ସେଠାନେ ଆମେ 15 ଟଙ୍କା ଚୁନା ଲଗେଇ ହେଇଗଲୁ। ତ ଇଟା ଦେଖି ପାରୁଥିବେ, ମୋର୍ ହଜବେଣ୍ଡ ଆଗ ଆଗ ଯାଉଛନ୍ ଆଉ ମୁଇଁ ଭିଡିଓ କରି କରି ଯାଉଛେଁ। ତ ଇଠାନେ ସବୁ ସେଟା ଥିଲା, ମୁଇଁ ଗୁପଚୁପ ଖାଇଲି, ଆଇସ୍କ୍ରିମ ଖାଇଲି ଆଉ ଚାଟ୍ ଫେର୍ ଖାଇଲି କହୁନ୍ ତ। ତ ଏ, ଛି, ଛି, ଛି। ତ ଦେଖି ପାରୁଥିବେ ଇଆଡ଼େ ମେଲା କେନ୍ତା ଲାଗିଛେ। ଏଠାନେ ସୋଲାପୁରୀ ମାତା ମନ୍ଦିରର ପୂଜା ହଉଛେ କହୁନ୍ ତ। ତ ମନ୍ଦିର ଆଡ଼େ ବି ଯାଇଛେଁ, ଆଗକେ ଆଗକେ ଆପଣମାନଙ୍କୁ ସବୁ ଦେଖବାର୍ ଲାଗି ମିଲବା, ଆପଣମାନେ କଣ୍ଟିନ୍ୟୁ ହେଇକି ରହିଥାଉନ୍ ଯେ ଜାନିପାରବେ। ତ ସେଟା ଥିଲା କଥା। ତ ଇଠାନେ କିନି ଏଛନିକା ସାବିତ୍ରୀ ଅମାବାସ୍ୟା ହେଲାନ କିନି, ଜ୍ୟେଷ୍ଠ ଅମାବାସ୍ୟାରେ ସେମାନେ ସୋଲାପୁରୀ ମାତା ଇଟା ମନ୍ଦିରଟା ଦେଖୁଥିବେ, ତେଲୁଗୁ ମାନଙ୍କର ମନ୍ଦିର ଏ କହୁନ୍ ତ। ତେଲୁଗୁ ମାନଙ୍କର ମହାପ୍ରଭୁ ମନ୍ଦିର ସବୁ ଏ ସେଟା। ତ ଇଟା ଆମେ ଯାଉଛୁଁ। ତ ଇଟା ଆଗେ ଆଗେ ସେମାନେ ଯାଉଛନ୍ ଆଉ ମୁଇଁ ପଛ୍ ପଛ୍ ଯାଉଛେଁ ଭିଡିଓ କରି କରି। ତ ଯେ କାଁ ହେସନ୍ କି ସବୁଆଡ଼େ ମୁଇଁ ଟିକେ ଟିକେ ବେଶୀ ବେଶୀ ଭିଡିଓ ନି କରି, ଦେଖି ପାରୁଥିବେ ମୁହୁଁର ମାନେ ଇଟା ଢୁକବାରଟା। ତ ଆଏଜକା ମନ୍ଦିର ଭିତରକେ ଢୁକବାର ଲାଗି ନି ଦଉଥିଲେ। ତ ଇନ ଆ ଯେନ୍ କରିଛେ ଏଇ ସିଂହଟା, ତ ସେଠାନେ ଢୁକୁଥିଲୁ। ଏଠାନେ ପ୍ରାଇଜ୍ ମାନେ ଦେଖୁନ୍, କାଏଁ କାଏଁ ଥିର୍ ଏଠାନେ ଏଖେନ୍ କମ୍ପିଟିସନ୍ ହେବାର ରାତି କହୁନ୍ ତ ଏଇଟା ପ୍ରାଇଜ୍ ମାନେ ରଖିଛନ୍। ଦେଖୁନ୍ କେଡେ ବଡ ବଡଟା କେତେ ସୁନ୍ଦର ଦିଶୁଛେ। ତ ଏଇଟା ଯାତ୍ରା ଆଡେ ପଲେଇ ଆସ୍ନୁ ସବୁ। ଆଉ ମୁଇଁ ଘିନିଛେଁ କାଁ କାଣା, ମୁଇଁ ଆପଣମାନଙ୍କୁ ନେକ୍ସଟ ଭିଡିଓରେ ସେୟାର କରବି। ଆପଣମାନେ ଭିଡିଓ ଥି କଣ୍ଟିନ୍ୟୁ ହେଇକି ରହିଥାଉନ୍ ଯେ ଜାନିପାରବେ। ତ ଏଠାନେ ମୁଇଁ ଦେଖୁଥିଲି ପ୍ଲେଟ୍, ତ ଏଇଟା ସବୁ 40 ଟଙ୍କା ଲେଖା ଗୁଟେ ଗୁଟେକେ ଥିଲା। ତ ଏଠାନକେ ଆସ୍ନୁ, ଏଇଟା ପଲାମା କାଏଁ କହୁଥିଲୁ। ତାରପରେ ମୁଇଁ କହିଲି ଯେ ନାଇଁ, ସେମାନେ କହିଲେ ଲୋକ୍ ଆସୁଛନ୍ ଏଖେନ୍ ବେଲେ ଆମେ ପଲାମା କାଏଁ, ଆଉ ଟିକେ ବୁଲୁଁ କହିଲୁ, ଆଉ ଏଇଟା ବୁଲବାର୍ ଲାଗି ଆସିଥିଲୁ। ତ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ଆମେ ଯାଇଥିଲୁ, ତ ମୁଇଁ କାଁ କାଣା ଆନିଛେଁ ଆପଣମାନଙ୍କୁ ନେକ୍ସଟ ଭିଡିଓରେ ଦେଖବାର୍ ଲାଗି ମିଲବା। ତ ଯଦି ସେଟା ଦେଖେଇ ବସମି, ଏଇ ଭିଡିଓ ବହୁତ ଲମ୍ବା ହେଇଯିବା। ତ ଚାଲୁନ୍ ଆଜି ଭିଡିଓଟା ଆମେ ଇନ ଏଣ୍ଡ କର୍ମା। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ ଭ୍ଲଗ ଭିଡିଓରେ। ତ ଆମର ଚ୍ୟାନେଲରେ କେହି ଯଦି ନୂଆ ଅଛି, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ମୁଇଁ ଏଛିନି ରନ୍ଧା ବଢା କର୍ମି। ଆମେ ଯାତ୍ରା ଯୁତ୍ରୀ ଦେଖିକରି ଆଇଛୁଁ, କିନ୍ତୁ ଆମର ଏଠାନେ ଆମରଟା କାଣା ହେସି କି ଯାତ୍ରା ଦେଖି ଗଲେ ସେମାନେ କିଛି ନି ଖାନ୍, ମୁଇଁ କୁଟିଦେବି, କୁଟିଦେବି କମ୍। ମୁଇଁ ଚାଟ୍ ଖାଇଲି, ଆଉ ଗୁପଚୁପ ଖାଇଲି, ଆଉ କାଣା ଖାଇଲି, ଆଉ ଆଇସ୍କ୍ରିମ ଖାଇଲି, ହେତ୍କି ଖାଇଲି କହୁନ୍ ତ। ଘରକେ ଆସିଲେ ଫେର୍ ଭାତ ଖାଇବା ଥିସି କି ନି ଖାଇଲେ ଗାଳି ଲାଗବି, ସେଥିର୍ଲାଗି ବୋଲିକରି। ତ ସେମାନେ କିଛି ନି ଖାଇ, ସେମାନେ ଖାଲି ଆଇସ୍କ୍ରିମ ଗୁଟେ ଖାଇଲେ, ଆଉ କିଛି ନି ଖାଇଲେ। ତ କିଛି କଥା ନି। ଏଛିନିକା ଭାତ ବସେଇଥିଲି ଯେ ଭାତ ତ ହେଇଥିଲାନ, ଆଉ ଇଦି ଗୁରସ୍ ଏଖେନ୍ ଗରମ କରିଦେଇଛେଁ, ଆଉ ଟମାଟର ଟିକେ ରାନ୍ଧବି, ଟମାଟର ରାନ୍ଧବି କି ଦାଏଲ୍ ରାନ୍ଧବି ଯେ, ଆଉ ତାରପରେ ଚାଲୁନ୍ ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ ଭ୍ଲଗ ଭିଡିଓରେ। ତ କାଁ କାଣା ଆନିଛେଁ ମୁଇଁ ସସ୍ପେନ୍ସରେ ରହିଥାନ୍। ମତେ ଚୁଡ଼ି ବ୍ରତ ମିଲଲା କି ନି ମିଲଲା, ଆଉ ମେଲା ଦେଖି ଯାଇଥିଲି, କାଁ କାଣା ଆନିଛେଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ଚାଲୁନ୍, ଟାଟା, ଗୁଡ୍ ନାଇଟ୍।